ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଇଟା ଭାଜୁଛେଁ ମିଲ୍ ମେକର୍। ଆଉ ମିଲ୍ ମେକର୍ ଭାଜ୍ଲା ବେଲ୍କେ ନେକେ ଠିକ୍ ଲାଇନ୍ଟା ପଲେଇ ଗଲା। ତ ଅନ୍ଧାରେ ତ ଆଉ ରାନ୍ଧି ରୁନ୍ଧା ନାଇଁ ପାରଲି ନ ମୁଇଁ। ଲାଇନ୍ ଯେତେବେଲେ ଆସ୍ଲା ତାପରେ ଯାକରି ରାନ୍ଧ୍ଲି, ଅନ୍ଧାରେ ହେଲେ କାଣା କି ରାନ୍ଧ୍ବ? ଆଉ ତାପରେ ଲାଇନ୍ଟା ଯେନ୍ତା ପଲେଇ ଗଲା କି ଇଟା ମୋର୍ ପାଖେ ତ ଟର୍ଚ୍ଚଟା ଥିଲା, ତ ଟର୍ଚ୍ଚଟା ଧରିକରି ନେକେ ଇଟା ଗଲି ଘରକେ। ତ ଏଇଟା ଦେଖୁନ୍, ଲାଇନ୍ ଯେନ୍ତା ପଲେଇ ଗଲା ନେକେ ପତିଦେବ ଆଉ ଆଇସା କରି ଇଟା ଦୁଇ ବାବୁଜୀ ଆଉଛନ୍, ମାନେ ଘର୍ ଭିତରୁ ବାହାରୁଛନ୍ ଗଲା। ଲାଇନ୍ଟା ପଲେଇ ଗଲେ ନେକେ ବାହାରକେ ବାହାରବେ, ନାଇଁ ହେଲେ ନେକେ ଟିଭି ଚଲେଇକରି ଘର୍ ଭିତରେ ନ ଥିସନ୍। ଆଉ ଏଇଟା ଦେଖୁନ୍, କେନ୍ତା ଇଆଡ଼୍ ସିଆଡ଼୍, ଇଆଡ଼୍ ସିଆଡ଼୍ ହଉଛନ୍ ଅନ୍ଧାରେ। ଟର୍ଚ୍ଚଟା କାହିଁ ଗଲା ବୋଲି ଖୋଜୁଥିଲେ, ବାକି ମୋର୍ ପାଖେ ଥିଲା। ତ ହାଏ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍ ଫ୍ରେଣ୍ଡସ୍? ଆଶା କରୁଛେଁ ସମସ୍ତେ ବହୁତ ହି ବଢ଼ିଆ ସେ ଥିବେ। ଆମେ ବି ବଢ଼ିଆ ଅଛୁ। ଆଉ ଆପଣମାନଙ୍କୁ ଆମର ଆଉ ଗୋଟେ ନୂଆ ଫ୍ରେଶ୍ ବ୍ଲଗ୍କେ ବହୁତ ବହୁତ ସ୍ୱାଗତ। ତ ଏଇଟା ଦେଖୁନ୍ ନେକେ, ଏଇଟା ବେଲାର ଟାଇମ୍ ଥିଲା, ତ ଏଇଟା ମୁଇଁ ଭାତ ଦେଇ ଦଉଛେ ପତିଦେବର ଲାଗି। ଆଉ ତାପରେ ଖାଇବେ। ଆଉ ଆଇସା ନେକେ, ଆଇସାକେ ଭାତ ଦେଇ ଦେଇଛେ, ସେ ଭିତରେ ଖାଉଛେ। ଟିଭି ଦେଖି ଦେଖି ସେ ଖାଇମି ବୋଇଲା, ବେଟା ବାହାରକେ ଆରେ, କୁଲର୍ ଚଲୁଛେ, କୁଲର୍ ତଲେ ଖାଇମା, ଭଲ୍ ଲାଗ୍ବା ବୋଲି କହିଲେ। ଭାତ ସବୁ ତତି ଯାଉଛେ ବୋଇଲେ ସେ ମୋର୍ କଥାକେ ନାଇଁ ଶୁଣଲା। ମୁଇଁ ଟିଭି ଦେଖି ଦେଖି ଖାଇମି ଇନୁ, ମୋର୍ ଲାଗି ପଙ୍ଖା ଚଲେଇ ଦେ ବୋଇଲା, ତାର୍ ଲାଗି ପଙ୍ଖା ଚଲା ହେଇଛେ ଭିତରେ, ଆଉ ସେ ଟିଭି ଦେଖି ଦେଖି ଭାତ ଖାଉଛେ। ଆଉ ତାପରେ ଏଇଟା ମୁଇଁ ବାଢ଼ି ଦଉଛେ ପତିଦେବର ଲାଗି ଭାତ, ଖାଇବେ ଯେ ଦାଏଲ୍ ଆଉ ଆଲୁ ଭଜା। ତ ଏଇଟା ଦେଖୁନ୍, ତାପରେ ବାଢ଼ି ଦେଲି ନା, ତାହାକୁ ଦେଇଦେମି ଇହାଛିନେ ଭାତ, ଦାଏଲ୍ ଆଉ ଆଲୁ ଭଜା। ତ ଆପଣମାନେ ବି ଆସୁନ୍ ଫ୍ରେଣ୍ଡସ୍, ଖାଏମା ସାଙ୍ଗେ ସମସ୍ତେ। ଆଉ ତାପରେ ଖାଇସାରିଲେ ତାପରେ ମୁଇଁ ଥାଲି ତ ବାଢ଼ଲି, ଏଇଟା ମୋର୍ ଲାଗି ଦେଖୁନ୍, ମୁଇଁ ଖାଇ ଦଉଛେଁ। ତ ମୁଇଁ ତାପରେ ନେକେ ଉଇଲ୍ ଗୁଟେ ଆଉ ଆଚାର୍ ଟିକେ ଫେର୍ ଆନିଛେ ଖାଏବାର୍ ଲାଗି। ତ ପତିଦେବ ତ ଆଚାର୍ ହେତ୍କି ଖାଏବାର୍ ଲାଗି ପସନ୍ଦ ନାଇଁ କରନ୍, ମୁଇଁ ଯାହା ଖାଏସି, ଖଟା ଖଟି ଜିନିଷ୍ ମତେ ଖାଏବାର୍ ଲାଗି ନେକେ ବହୁତ ପସନ୍ଦ ଲାଗ୍ସି। ତ ଆଉ ଖାଏଲା ବେଲ୍କେ ନେକେ ନୁନ୍ ଟିକେ, ମିର୍ଚା ଟିକେ ଆଉ ଉଇଲ୍ ଟିକେ ନି ହେଲେ ନେକେ ମୋର୍ ତଣ୍ଟିକେ ଭାତ୍ ହିଁ ନାଇଁ ଯାଏ, ସତ୍ କଥା। ଆଉ ନେକେ ହେଟା ତାପରେ ନୁନ୍ ଟିକେ, ମିର୍ଚା ଟିକେ ଆଉ ଆଚାର୍ ଟିକେ ବାହାର୍ କରିଦେଇଥିଲି ଖାଏବାର୍ ଲାଗି। ଆଉ ତାପରେ ଇଟା ହେଇଥିଲା ନ, 3 ବାଜିଥିଲା ନ, ଆଉ ଲୁଗା ଲୁଗି ମୁଇଁ ଶୁଖେଇଥିଲି ନେକେ, ହେଟା ସବୁ ଚଅଁତି ଦଉଛେ। ଘରେ ନ ଲୁଗା ଶୁଖେଇ ଦଉଛେ। କେତେ ଖରା ହଉଛେ ଦେଖୁନ୍ ଫ୍ରେଣ୍ଡସ୍, ତାର୍ ଉପରେ ଗଦେଇ ଦେଲେ ବି ନେକେ ଶୁଖି ଯାଉଛେ ଲୁଗା, ଝାଉଁ ପବନ ତୁ, ବେଲେ ନେକେ ଘରେ ଇଟା ଶୁଖେଇ ଦଉଛେ। ବାରିଆଡ଼େ ଲୁଗା ମାନେ ନାଇଁ ଶୁଖାବାର୍, ହେଲେ ଇଟା ଶୁଖି ଯାଇଥିଲା ବେଲେ ଟିକେ ଚଅଁତି ଚୁତା ଦେସି ବୋଲି ଇଟା ଚଅଁତି ଦଉଛେ ସବୁ ଲୁଗାକେ। ଆଉ ବାକି ଦିନ୍ ମାନକୁ ନେକେ ବାରିଆଡ଼େ ଶୁଖାଲେ ଯାଇକିରି ଶୁଖ୍ସି, ଆଉ ଏନ୍ତା ଖରା ମାସେ ନେକେ ଘର୍ ଭିତରେ ବି ଶୁଖେଇ ଦେଲେ ନେକେ ଲୁଗା ମାନେ ସବୁ ଶୁଖି ଯାଏସି। ତ ଘର୍ ଭିତରେ ନ ଶୁଖେଇ ଦେସି ସବୁ ଲୁଗାକେ, ଆଉ ଖରା ଥୁ ନେକେ ନାଇଁ ଶୁଖେ। ଆଉ ଯେତ୍କି ଖରା ହଉଛେ ନାଇଁ କହନ, ଖରା ଥି ଯଦି ଫେର୍ ଶୁଖାବ ବେଲେ ନେକେ ପଡ଼ ପଡ଼େଇ ହେଇଯାଏସି ପୁରା, ସେ ମାନେ ନେକେ ରଙ୍ଗ୍ ମାନେ ପୁରା ଫିକା ହେଇଯାଏସି ବଲ ଲୁଗାରଟା। ତ ହେନ୍ତି ତ ଘର୍ ଭିତରେ ବି ଶୁଖାଲେ ବି ଫିକା ହେଇଯାଏସି ବଲ, ହେଲେ ଖରା ଥି ଅତି ପଡ଼ପଡ଼ା ତକ୍ ନାଇଁ ଶୁଖେ। ତ ଯେନ୍ତା ଶୁଖି ଯାଏସି ନେକେ ଉଲି ଉଲା କରି ମାନେ ରଖିଦେସି ଚଅଁତି କରି। ଆଉ ତାପରେ ଇଆଡ଼େ ଦେଖ, ମୁଇଁ ଭାତ୍ ପାଏନ୍ ଚଢ଼େଇ ଦେଇଥିଲି, ତ ଫୁଟି ଯାଇଥିଲା ନ ପାଏନ୍ଟା, ମାନେ ତାତି ଯାଇଥିଲା ନ, ହେଲେ ନେକେ ଏଇଟା ମୁଇଁ ଚାଉଲ୍କେ ଲଗେଇ ଦଉଛେଁ। ଦେଖୁନ୍, ଚାଉଲ୍କେ ଲଗେଇଦେମି। ଆଉ ତାପରେ ନେକେ ଖୁରିନା ବି ନାଇଁ ମାଜିଥି ହେନ୍ତେଲ୍ ବେଲେ ନେକେ ଖୁରିନାକେ ବି ମୁଇଁ ଟିକେ ମାଜ୍ମି। ପହେଲା ନେକେ ଚାଉଲ୍କେ ଲଗେଇ ଦେସି, ଭାତ୍ ଇଆଡ଼େ ଫୁଟୁଥିବା, ତାପରେ ଖୁରିନାକେ ମାଜି ଘଷି ଦେମି। ଆଉ ଇଟା ଦେଖୁନ୍ ନେକେ ଆଲୁ ଦୁଇ ତିନିଟା ବି ଦେଇ ଦଉଛେ, ଭାତେ ପକେଇ ଦଉଛେ। ତ ନେକେ ମିଲ୍ ମେକର୍ ତରକାରୀ କରିଦେମି ଇହାଛିନେ। ଆଉ ଫେର୍ କେତେ ଅଲଗା ଫେର୍ ସିଝଉଥିବ ଆଲୁକେ, ତ ସେଥିର ଲାଗି ଭାତେ ନ ମୁଇଁ ପକେଇ ଦେସି। ଏଟା ଧୁଇ ଧୁଆ କରି ନେକେ ଦୁଇ ତିନି ବୁଲ୍ ଆଲୁକେ ଧୁଇଛେଁ ରେତି ରେତି କରି, ନାଇଁ ହେଲେ ସେ ନେକେ କାଦୁଅ ଧୁଇଲ୍ ବେଲ୍ ଲାଗିଥିସି। ତ ହେଟା ଭଲସେ ମାନେ ଧୁଇଦେଲି ଆଉ ଭାତେ ନେକେ ଆଲୁକେ ଦେଇ ଦେଇଥିଲି। ଆଉ ତାପରେ ଇହାଛିନି ଇଟା ଦେଖୁନ୍ ନେକେ ମୁଇଁ ଭାତ୍କେ ଉହ୍ଲେଇ ଦେଲି। ଆମର୍ ପାଖେ ନେକେ ମିଲ୍ ମେକର୍ ନାଇଁ ଥାଇ ବେଲେ ନେକେ ମୁଇଁ ଦୁକାନ୍କେ ଫିର୍ସେ ଘିନି ଗଲି ମିଲ୍ ମେକର୍। ମିଲ୍ ମେକର୍ ଆନ୍ଲି ଆଉ ତାପରେ ଇହାଛିନି ଇଟା ଦେଖୁନ୍, ଗରମ୍ କରିଦଉଛେ ପାଏନ୍ ଟିକେ, ଆଉ ମିଲ୍ ମେକର୍ ଟିକେ ବତୁରେଇ ଦେମି ଗରମ୍ ପାନି। ଆଉ ଇଟା ନେକେ ମ୍ୟାଗି ବି ଆନିଛେ ଦୁଇ ପକେଟ୍, କାଣା କି ଆଜିକା ଆଇସା ନେକେ ଖାଇକରି ନାଇଁ ଯାଇ, ତ ଦୁସ୍ରା ଦିନ ଖାଏସି। ଆଜିକା ନେକେ ମା'ଗୋ ମତେ ଭୋକ୍ ନାଇଁ ଲାଗ୍ବାର୍, କିଛି ନାଇଁ ଖାଏଁ ବଏଲା ବେଲେ ନେକେ, ତାହାର୍ ଲାଗି ହେଟା ମ୍ୟାଗି ଦୁଇ ପକେଟ୍ ଆନିଦେଇଛେଁ, ଆସ୍ଲେ ଖାଏବା ବୋଲିକରି। ତ ତାମାନେ ଆସ୍ଲେ ଆଗରୁ ବନାମି, ଆଉ ଇହାନି ବନେଇ ବୁନା କରି ନାଇଁ ରଖେଁ। ଯଦି ବନେଇ କରି ରଖିଦେବ ବେଲେ ଫେର୍ ନାଇଁ ଖାଏଁ ବଲବା ବେଲେ ଫେର୍ କେନ୍ତା କରବ? ତ ସେଥିର ଲାଗି ସେ ଆସ୍ଲେ ଆଗରୁ ମୁଇଁ ବନାମି। ଆଉ ଏଟା ଦେଖୁନ୍ ନେକେ ମୁଇଁ ପାଏନ୍ ହେଟା ବସେଇ ଦେଇଛେଁ ମିଲ୍ ମେକର୍ ଇଟା ଦେବାର୍ ଲାଗି। ଟିକେ ବତୁରେଇ ଦେମି ଟିକେ ଗରମ୍ ପାନି, ଟିକେ ସୁଷୁମ୍ ପାନି ବଲ। ତ ନୁନ୍ ଟିକେ ଦେଇଦେଲି। ଆଉ ନୁନ୍ ଟିକେ ଦେଇକରି ନେକେ ଏଟାକେ ବତୁରେଇ ଦେମି, କାଣା କି ନୁନ୍ ଟିକେ ଦେଇଦେଲେ ଟିକେ ମାନେ ଫିକା ଫିକା ଉಣ್ଲା ଉಣ್ଲା ନାଇଁ ଲାଗେ ବଲ, ତ ସେଥିର ଲାଗି ନୁନ୍ ଟିକେ ମୁଇଁ ଦେଇଦେଇଛେଁ। ଆର୍ ଇହାଛିନି ଇଟା ଦେଖୁନ୍, ଆଉ ତ ଫ୍ରେଣ୍ଡସ୍, ଆପଣମାନେ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡସ୍, ଫାଷ୍ଟରୁ ଲାଷ୍ଟ ତକ୍ ଦେଖିବେ ବିନା ସ୍କିପ୍ କରି କରି। ଯଦି ଆପଣମାନଙ୍କୁ ଆମର୍ ଭିଡ଼ିଓଟା ଭଲ୍ ଲାଗ୍ବା ବେଲେ ଗୁଟେ ଲାଇକ୍ଟେ କରିଦେବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ଯେ ଚ୍ୟାନେଲ୍ରେ ନୂଆ କରିଥିବେ, ପ୍ଲିଜ୍ ଗୁଟେ ସବସ୍କ୍ରାଇବ୍ଟେ କରିଦେବେ। ଆଉ ଏଟା ଦେଖୁନ୍ ଏକା ମିଲ୍ ମେକର୍ ମୋରଟା ବୁତରି ଗଲାନ, ଆଉ ଟିକେ ବୁତରିବା ବୋଲେ ତ, ବେଲେ ଏଟାକେ ମୁଇଁ ଏନ୍ତା ଛାଡ଼ିଦେମି ଟିକେ ଭଲ୍ ଭାବେ ଟିକେ ବୁତରିବା ବୋଲିକରି। ଆଉ ମିଲ୍ ମେକର୍ଟା ନିକେ ବୁତରି ଯାଇଥିଲାନ, ସେଟାକେ ଫିର୍ ସେ ଥଣ୍ଡା ପାନି ଦେଲି ଆଉ ଟିକେ ନିକେ ହେଟା ମାନେ ରଖିଦେଇଛେଁ ଅଲଗା। ସେଟାକେ ନିକେ ଦେଖ, ମୁଇଁ ତରକାରୀ କରମି ବୋଲିକି ନିକେ ମିଲ୍ ମେକର୍ ଘିନି ଆନିଥିଲି, ଆଲୁକେ ବି ମିଶେଇ ଯାଇଥିଲି। ତ ରାନ୍ଧମି ବୋଇଲି କାଣା ଆଉ ଫିର୍ ରାନ୍ଧଲି କାଣା। ବେଲେ ନିକେ କାଁ ହେଲା କହ ତ, ସେ ଭାତ୍ ଉହ୍ଲାଲା ବେଲକେ ନିକେ ଭାତେର୍ ଟିକେ ପାଏନ୍ଟା କମ୍ ହେଇଥିଲା କାଁ ସେ ଯେ ନିକେ ତରକାରୀ କଲେ ତ ଶୁଖା ଭାତ୍ ତରକାରୀ ମାନେ ଏନ୍ତା ଦାଏଲ୍ ତରକାରୀ ଖାଏବାର୍ ଲାଗି ଭଲ୍ ଲାଗ୍ସି। ବେଲେ ନିକେ ମୁଇଁ ଯେତେବେଲେ ଭାତ୍ଟା ଛାନ୍ଲି ନିକେ ଥିର୍ ଥିର୍ ନିକେ ପୁରା ଭାତେ ବଟ୍ ବଟେ ହେଲା, ଥିର୍ ପୁରା ସାନି ହେଲା, ସେତି ମାନେ ଭଲ୍ ନାଇଁ ଲାଗ୍ଲା। ଦୁଇ ତିନ୍ ଚଟୁ ହେନ୍ତା ଛାନ୍ଲି, ତାପରେ ଦେଖଲି ଭଲ୍ ନାଇଁ ଲାଗ୍ଲା, ଥିର୍ଟା ପୁରା ବଟ୍ ବଟେ ଯାଉଛେ ଭାତେ। ଫିର୍ ସେ ନିକେ ସେଟାକେ ଭାତ୍କେ ପଖଲେଇ ଦେଲି ଆଉ ଶୁଖା ଭାତ୍ ନାଇଁ କରିନ। ତ ସେଥିର ଲାଗି ନିକେ ମୁଇଁ ଆଉ ତରକାରୀ ବି ନାଇଁ କରିନ। ତରକାରୀ କରମି ବୋଲିଥିଲି। ଦେଖ, ଭାତ୍ଟା ଯଦି ଶୁଖା ହେଇଥିତା ବେଲେ ତରକାରୀ ଖାଏବାର୍ ଲାଗି ଭଲ୍ ଲାଗ୍ସି ଶୁଖା ଭାତେ, ଆଉ ଏନ୍ତା ପଖାଲ୍ ଭାତେ ନିକେ ତରକାରୀ ଖାଏବାର୍ ଲାଗି ଭଲ୍ ନାଇଁ ଲାଗେ। ତ ଫିର୍ ନିକେ ସେଟାକେ ନିକେ ମିଲ୍ ମେକର୍ ତ ବୁତରେଇ ସାରିଥିଲିନ, ଫିର୍ କେନ୍ତା କରମି ବୋଇଲି ମିଲ୍ ମେକର୍କେ ଖାଲି ଭାଜିଦେଲି। ଦେଖୁନ୍, ସାଦା ସାଦା ଭାଜିଦେଲି, ଖାଲି ନୁନ୍ ଟିକେ ହଲ୍ଦି ଟିକେ ଦେଇକରି। ଆଉ ଆଲୁକେ ଯେନେ ସିଝେଇଥିଲି ନିକେ ଆଲୁକେ ଆଲୁ ଭର୍ତ୍ତା କରିଦେଲି। ଆଉ କାଁ କରମି? ତ କେନ୍ତା ଯେ ନିକେ ଭାତେ ଟିକେ ପାଏନ୍ କମ୍ ହେଲା କେଁ ସେ ଯେ କିନି କହ, ସେ ଭାତ୍ଟା ପୁରା ନିକେ, ଇଟା ଯେତେବେଲେ ଛାନ୍ଲି ନିକେ ଥିର୍ ପୁରା ସାନି ହୁଏ ଭାତେ। ତ ଭଲ୍ ନାଇଁ ଲାଗେ ହେନ୍ତା ଥିର୍ ସାନି ହଉଥିଲେ ଶୁଖା ଭାତ୍ ଖାଏଲେ। ତ ସେଥିର ଲାଗି ନିକେ ଭାତ୍କେ ଫିର୍ ମୁଇଁ ପଖଲେଇ ଦେଲି, ପଖାଲ୍ ଭାତ୍ କରିଦେଲି। ଆର୍ ତାପରେ ଇଟା ଦେଖୁନ୍, ମୁଇଁ କଢ଼େଇଥି ନିକେ ତେଲ୍ ଟିକେ ଦେଇ ଦେଇଛେଁ। ଆଉ ତାପରେ ମିଲ୍ ମେକର୍କେ ନିକେ ସାଧା ସାଧା ଏନ୍ତି ଭାଜିଦେମି, ଆଉ ଉଇଲ୍ ଉଲା ବି କିଛି ବି ନାଇଁ ଦେଇ ମିଲ୍ ମେକର୍ ତୁ, ଖାଲି ସାଧା ନୁନ୍ ଟିକେ ମିର୍ଚା ଟିକେ ଦେଇକରି ନିକେ ହେନ୍ତାକେ ଭାଜିଦେମି। ଆଉ ନିକେ ଇ ଟାଇମ୍କେ ନିକେ ଏତ୍କି ପୁରା ଗରମ୍ ଲାଗୁଥିଲା, ଏନେ କହନ, ପୁରା କେନ୍ତା ପୁରା ଲାଗୁଥିଲା ଗରମ୍ ତୁ, ଦେହ ମୋର୍ ଜଲି ପୁଡ଼ି ଯାଉଥିଲା। ଜଲ୍ଦି ଜଲ୍ଦି ଟିକେ ରାନ୍ଧସି ଗାଧମି ବୋଲୁଥିଲି ଇହାଛିନି। ହେଲେ କାଁ କରବ, ଯେତ୍କି ହର୍ବର୍ ହେବ ନିକେ, ସେନେ କହେସନ୍ କେଁ, ଯେତ୍କି ହର୍ବର୍ ହେବ ସେତ୍କି ଗୋଡ଼୍ ହାତ୍ ଫାଟ୍ସି, ଏନେ ବସନ୍, ଏଟା ସତ୍ କଥା ଏ। ତ ହର୍ବର୍ ହର୍ବର୍ ରାନ୍ଧୁଛେଁ, ଫିର୍ ଲାଇନ୍ ନିକେ ଦୁଇ ଥର୍ ତିନ୍ ଥର୍ ଲେଖାନ୍ ପଲେଇ ଯାଏ ନିକେ, ଆର୍ ଟିକେ ପୁରା ଟେନସନ୍ ଲାଗେ। ଦେଖୁନ୍, ଇହାଛିନି ତାପରେ ନିକେ ଇଟା ନୁନ୍ ଟିକେ ବି ଦେଇଦେଲି। ତ ବୁତରାଲା ବେଲକେ ତ ନୁନ୍ ଦେଇଥିଲି, ଫିର୍ ସେ ଟିକେ ଆକୁର୍ ହାଲକା ଦେଇଦେଲି, ତ ବେଶୀ ନାଇଁ ଦିଏ। ଆଉ ଏଟାକେ ନିକେ ତାପରେ ଏନ୍ତି କରି ଭାଜି ଦେଉଛେଁ ଦେଖୁନ୍। ଆର୍ ଠିକ୍ ଟାଇମ୍କେ ଦେଖବ, ଇହାଛିନି ନିକେ ମିଲ୍ ମେକର୍ ଭାଜୁଛେଁ, ଆର୍ ଲାଇନ୍ଟା କିନି କହ ପଲେଇ ଯାସି ନିକେ, ଆଉ ଟିକେ ପୁରା ବିରକ୍ତ ଲାଗ୍ସି। ତ ହେତ୍କି ବେଲେ ତ ଲାଇନ୍ଟା ଯାଇଥିଲା, ଫିର୍ ସେ ଇହାଛିନି କିନି ଲାଇନ୍ଟା ପଲେଇ ଆଏସି। ଆଉ ତାପରେ ଇହାଛିନି ଦେଖୁନ୍, ନୁନ୍ ଟିକେ ହେଟା ଦେଇଦେଲି ନିକେ, ପାଏନ୍ ଟିକେ ପହେଲା ଝିଟି ଦେଲି ଦେଖୁନ୍, ଆଉ ହଲ୍ଦି ଟିକେ ବି ଦେଇଦେଲି। କାଣା କି ସେ ନୁନ୍ ହଲ୍ଦି ନିକେ ଟିକେ ମାନେ ଭଲ୍ କରି ନିକେ ହେଥି ମିଶିଯିବା ବୋଲିକି ନିକେ ପାଏନ୍ ଟିକେ ମୁଇଁ ହେଟା ଝିଟିଲି ଦେଖୁନ୍। ଆଉ ଶୁଖା ଶୁଖା ଯଦି ଏନ୍ତି କରି ଭାଜ୍ବ ନିକେ ପୁଡ଼ି ଯାଏସି, ପାଏନ୍ ଟିକେ ଏନ୍ତା ନାଇଁ ଝିଟିଲେ। ତ ସେଥିର ଲାଗି ସବୁଆଡ଼େ ଟିକେ ମିକ୍ସ ହେଇଯିବା ବୋଲିକରି ନିକେ ସେଟା ମୁଇଁ ପାଏନ୍ ଟିକେ ଝିଟିଦେଲି। ଆର୍ ତାପରେ ଇହାଛିନି ଦେଖୁନ୍, ଏତ୍କି ପୁରା ଗରମ୍ ଲାଗୁଥିଲା, ଏନେ କହନ ପୁରା ପାଗଲ୍ ଲାଗିଯାଉଥିଲା ଗରମ୍ର ଲାଗି। ଆର୍ ତାପରେ ଏଟା ଦେଖୁନ୍, ଜଲ୍ଦି ଜଲ୍ଦି ଟିକେ ରାନ୍ଧସି ତ କା ବୋଲୁଥିଲି, ଜଲ୍ଦି ଜଲ୍ଦି କେନ୍ତା ହେଇଯାଏ। ଆଉ ଫେର୍ ନି ରନ୍ଧା ଛାଡ଼ିକି ଯଦି ଗାଧି ଯିବ ବେଲେ, ଫେର୍ ଭାବୁଥିଲି କି ରନ୍ଧା ଛାଡ଼ିଦେମି ଆଉ ଗାଧି କରି ଆଏମି ଆଉ ଫିର୍ ସେ ରାନ୍ଧମି ବୋଲୁଥିଲି, ଫେର୍ ଗାଧି କରି ଆଏବ ଆଉ ଫେର୍ କେତେ ଫେର୍ ଘାଣ୍ଟି ସାଣ୍ଟି ହେବ। ତ ଦେଖୁନ୍ ଇଟା, ତାପରେ ଫିର୍ ସେ ଲାଇନ୍ଟା ପଲେଇଗଲା ବଲଛ ଇ ଟାଇମ୍କେ। ପୁରା ଦେଖୁନ୍, ଅନ୍ଧାର୍, ସବୁଆଡ଼େ ଅନ୍ଧାର୍। ଆଉ ଟର୍ଚ୍ଚଟା ନିକେ ମୁଇଁ ରଖିଥିଲି, ହେଲେ ନିକେ ଏଟା ଆଇସା ଦୁହି ବାବୁଜୀ ନିକେ ଲାଇଟ୍ଟା ଖୋଜୁଥିଲେ, କାହିଁ ଗଲା, କାହିଁ ଗଲା ବୋଲିକରି। ଦୁହି ବାବୁଜୀ ଘର୍ ଭିତରେ ଏଇଟା ଥିଲେ ଦେଖୁନ୍। ତ ଲାଇଟ୍ଟା ଖୋଜୁଥିଲେ, ଆଉ ତାପରେ ମୁଇଁ ରଖିଛେଁ ବୋଇଲି, ଆଉ ଏଇଟା ଦେଖୁନ୍, ଟର୍ଚ୍ଚଟା ଦେଖେଇ ଦଉଛେଁ ଦୁହି ବାବୁଜୀକେ ଯେ କେନ୍ତା ହଉଛନ୍ ଦେଖୁନ୍। ଇଏ ମୁହଁ ଲୁକଉଛି ଆଉ ପତିଦେବ ଇଟା ଦେଖୁନ୍ ଟର୍ଚ୍ଚଟା ଖୋଜୁଛନ୍ ସବୁଆଡ଼େ, କାହିଁ ଗଲା, କାହିଁ ଗଲା ବୋଲି। କାଣା ଖୋଜୁଛନ୍ ଯେ କିଜାନି, ହେଲେ ମୋର୍ ହାତେ ଟର୍ଚ୍ଚଟା ଥିଲା, ଦେଖଉଥିଲି, ତାମାନେ ଜାନି ନାଇଁ ପାରତେ। ଆଉ ତାପରେ ଏଇଟା ଦେଖୁନ୍, ମୋର୍ ରନ୍ଧାବଢ଼ା ସବୁ ସରି ଯାଇଥିଲାନ। ଆଉ ମିଲ୍ ମେକର୍ ଆଲୁ ଭର୍ତ୍ତା, ଆଉ ଦେଖୁନ୍, ଆଲୁ ଭର୍ତ୍ତା ଆଉ କରବାରଟା ନାଇଁ ଦେଖିନ ଫ୍ରେଣ୍ଡସ୍, ଲାଇନ୍ ତ ନାଇଁ ଥାଇ, କାଣା କି ଦେଖାମି। ତାପରେ ଏଇଟା ଆଇସାକେ ଖାଇବାର୍ ଲାଗି ଦେଇଦେଇଛେ, ସେ ଖାଉଛେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ଭିଡ଼ିଓଟାକେ ଇନୁ ଏଣ୍ଡ କର୍ମା, ଦେଖାମା ଗୁଟେ ନେକ୍ସଟ ଭିଡ଼ିଓରେ। ରହୁଛେ ଫ୍ରେଣ୍ଡସ୍, ବାଏ, ଟାଟା।